Hello, good morning, welcome back to my channel Ranu କି ଜିନ୍ଦଗି। ଆରୁ କେନ୍ତା ଅଛନ୍ ଆପଣମାନେ? ଆମେ ବହୁତ ବଢ଼ିଆ ଅଛୁଁ। ଆଉ ଚିକଲୁର୍ ତ ଦିହି ଟିକେ ଫିର୍ ସେ ଖରାପ ଅଛେ, ତାକେ ଥଣ୍ଡା ହେଇଯାଇଛେ। ଆଉ ଆଜି ଗୁଟେ, ବେଲେ, ଫ୍ରେଶ୍ ଭ୍ଲଗ୍‌ରେ ମୁଇଁ ଆପଣମାନକେ ୱେଲକମ୍ କରୁଛେଁ। ବେଲେ ଫାର୍ଷ୍ଟ ତ କହେମି ଯେ ବୋରିଂ ଡେ, ଫେର୍ ବହୁତ ଜ୍ୟାଦା ଗରମି। ତ ଆପଣମାନଙ୍କର ଆଡ଼େ କେନ୍ତା ଗରମି ଅଛେ? ଆମର ଏନେ ବହୁତଟେ ଗରମି ଅଛେ। ଆଉ ଇଟା ହେଇଥିଲାନ ସକାଲର୍ 6:30 ହେଇଥିଲାନ। ଆଉ ମୁଇଁ ଏବେ ଟିକେ ମୋର୍ ରୁଟିନ୍ ଚେଞ୍ଜ କରିଦେଇଛେଁ, ବେଲେ ରାତିରେ ସବୁ ବାସନ ବର୍ତନ ମାଜି ଦେସି ଆରୁ ଶୁଇ ଦଉଛେଁ। ଆଉ ସକାଲୁ ଉଠିକିନା, ବେଲେ ସକାଲୁ ଉଠିକିନା ବାକି କାମରେ ଲାଗି ଯାଉଛେଁ। ବେଲେ ମତେ ଟିକେ ବେଶୀ ଭିଡ଼ ନି ପଡ଼ବାର୍ ନ। ଟିକେ ଦେଖିପାରୁଥିବେ, ମୁଇଁ ଟିକେ ବେଶୀ ଜ୍ୟାଦା ମୋଟା ହେଇଯାଇଛେଁ ଏତାର୍ ଭିତରେ। ଆଉ ଗୁଟେ କଥା ଯେ କଟନ୍ ଶାଢ଼ୀ ମତେ ନି ମାନେ ନା, ମତେ କଟନ୍ ଶାଢ଼ୀ ନି ଏକା ମାନବାର୍ ଏକା ମତେ ବି ଫିଲ୍ ହଉଛେ। ତ ଦେଖମା, ଆର୍ ମୁଇଁ କଟନ୍ ଶାଢ଼ୀ ନି ପିନ୍ଧବାକେ ଚେଷ୍ଟା କରମି। ତ ଇଟା ଫାର୍ଷ୍ଟ ତ ଭାବଲି ଯେ ଆପଣମାନକେ ଡେଲି ରୁଟିନ୍ ଦେଖାମି ବୋଲିକିନା। ତ ଭାବଲି ହେନ୍ତା ସବୁଦିନେ ତ ବାସନ ବର୍ତନ ମଜା ମୁଜି ଦେଖାସି, ଆର୍ ବାସନ ବର୍ତନ ତ ମୁଇଁ ଆଗର୍ ଦିନୁ ମାଜି ମୁଜା ଦଉଛେଁ କିନି। ବେଲେ ହେତକର୍ ବଇଲି ଝାଡ଼ୁ ଫାଡ଼ୁ ମାରବାଟା କେତେ ଦେଖାମି ବଇଲି ଆର୍ ନି ଦେଖେନ। ଆଉ ଇଟା ପଟା ଖଟ୍ ଉପରେ ଦେଖିପାରୁଥିବେ କେତେ ଜ୍ୟାଦା କପଡ଼ା ଥିଲା ପୁରା। ତ ଏଇ ସବୁ କପଡ଼ାକେ ମୁଇଁ ରଖା ରୁଖି କଲି। ଫେର୍ ହଜବେଣ୍ଡ ଆଜି ସମ୍ବଲପୁର ଯିବାର୍ ଲାଗି ବାହାରୁଛନ୍। ତ ମୁଇଁ ଇଟା କେତେ 2-3 ମାସ୍ ହେଲା ପୁରା ଲେଜି ହେଇଯାଇଛେଁ। ପହେଲା ତ 1 ମନ୍ଥ ହେଲାନ ନିକେ, ଯେତେ ସବୁ ଓଲ୍ଡ ଭିଡ଼ିଓ ମାନେ ଛାଡୁଛେଁ। ବେଲେ ଦେଖୁନ୍, ଟୁଙ୍ଗୁର୍ ପୂଜାରଟା ତିନି ଚାରିଟା ଭ୍ଲଗ୍ ପଲାଲା, ସମ୍ବଲପୁରରଟା ତିନି ଚାରିଟା ଭ୍ଲଗ୍ ପଲାଲା। ତ ହେନ୍ତା ହଉଛେ। ତ ମତେ ଫ୍ରେଶ୍ ଭ୍ଲଗ୍ ଆର୍ ଛାଡ଼ବାର୍ ଲାଗି ଟାଇମ୍ ନି ମିଲବାର୍ ନ। ତ ଇଟା କାଲିକେ ବି ଯେନ୍ଟା ଦେଖିଲି, ହେଟା ଅର୍ପଲର ଭିଡ଼ିଓ ଥିଲା, ହେଟା 2-3 ମାସ୍ ବେଲେ ଆମର୍ ଏନିଭର୍ସରୀ ମାସ୍‌ର ଭିଡ଼ିଓ ହେଟା ଥିଲା, ହେଟା ଛାଡ଼ଲି। ତ ଏବେ ଧୀରେ ଧୀରେ ଏଣ୍ଡ ହେଇ ଆସ୍ଲାନ, ଭିଡ଼ିଓ ମାନେ ଖତମ୍ ହେଇ ଆସ୍ଲାନ, ବେଲେ ଫ୍ରେଶ୍ ଭିଡ଼ିଓ ଛାଡ଼ି ବସ୍ମି ତାପରେ। ତ ଇଟା ତ ଫାର୍ଷ୍ଟ କଧରା ଲାଗୁଥିଲା, ତାର୍ କାଁ କର୍ମି, କଧରା ଲାଗଲେ ଆର୍ ଚଲବା କାଁ ବଇଲି, ଆର୍ ଇଟା ଭିଡ଼ିଓ ବନାସି ଏକା ବଇଲି, ବେଲେ ଏବେ ଟିକେ ଆଦତ୍ ଛୁଟି ଗଲାନ ଭିଡ଼ିଓ ଉପରୁ। ତ ପହେଲା ତ 5 ବଜେ ଆଲାରାମ୍ ଦେଇଥିଲି, ଉଠଲେ ଏକ୍ସରସାଇଜ୍ କର୍ମି ବଇଲି, ଆର୍ କାହିଁରେ ଏକ୍ସରସାଇଜ୍ କରସି, ଶୁଇଦେଲି, 6 ବାଜିଗଲା। 6 ବାଜିଲାକେ ଇଟା ଉଠଲି ଆର୍ ଘର୍ ଘୁରା ଝଡ଼ା ଖୁନ୍ଦା ଟିକେ ଟିକେ କରିଦେଇଛେଁ। ଆର୍ ହଜବେଣ୍ଡ ସିଆଡ଼େ ଗାଧି ଗୁଧା ଗଲେନ, ଆଉ ସେ ବାହାରି ଯିବେ ସମ୍ବଲପୁର ଲାଗି, ବେଲେ ଆଜି ଆମେ ମା ପୁଅ ଦୁଇଟା ଏକ୍ଲା। ପହେଲାରୁ କାଁ ହେସି କି ଅର୍ପଲ ଥିସି, ଅର୍ପଲ ଥିଲେ ଟିକେ ଘର୍ ଭରପୁର ଲାଗ୍ସି। ଏବେ ଅର୍ପଲ ବି ନାଇନ ବେଲେ ଘର୍ ଘୁରା ସବୁ ଖାଲି ଖୁଲା ଲାଗୁଛେ। ଆଉ ହଜବେଣ୍ଡ ଯାଇକିନା କେତେବେଲ୍ ତକ୍ ନିକେ ମୁଇଁ ଝାଡ଼ୁ ଫାଡ଼ୁ ଟିକେ ନି ମାରେ, ମତେ ଭଲ୍ ନାଇଁ ଲାଗେ। ଏଇଟା ମୋର୍ ମା'ର ରୁଲ୍ ଏଇଟା, ବେଲେ କିଏ ଗୁଟେ ଘରୁ ବାହାରବା ବେଲେ ତାର୍ ପଛେ ପଛେ ଝାଡ଼ୁ ନି ମାରବୁ ବୋଲ୍ସି। ତ ମୁଇଁ ହଁ ବଇଲି ଆର୍ ତାର୍ ପଛେ ପଛେ ଝାଡ଼ୁ ନି ଏକା ମାରବାର୍। ବଟ୍ କେତେ ଟାଇମ୍ ଗଲା ଦେଖଲି, ଫୋନ୍ କଲି, ଅର୍ପଲ ଲାଗି ତ ଖାନା ଖୁନି ପଠେଇ ଦେଇଥିଲି, ବେଲେ ଅର୍ପଲକେ ଖାନା ଦେଇଦେଲି ଆର୍ ଆଇଲି ନ ଏଇଟା ବଲାଙ୍ଗୀର ତକ୍ ବଇଲି ବେଲେ ଝାଡ଼ୁ ଝୁଡ଼ା ମାରସି ବଇଲି ଆର୍ ଝାଡ଼ୁ ଝୁଡ଼ା ମାରଲି। ଆର୍ ଏଇଟା ଦୁଆର୍ ଯେନ୍ତା ଧୁଇ ଦେସି ହେନ୍ତା ଦୁଆର୍ ଧୁଇଦେଲି। ଆଉ ଏଇଟା ବାହାରି ଗଲି ପୂଜା କରବାର୍ ଲାଗି। ଏଇଟା କାଣା କି ଖରା କହେମି କେଁ, ଖରା 7, 7:30 ବଜେ ନି ପୁରା ସେ ଦୁଇପହର୍ ଏନ୍ତା ଖରା। ବେଲେ ପୁରା ପାଗଲ୍, ସେ ଖରାକେ ଦେଖିଦେଲେ ପୁରା ମୁଡ୍ ମୁଡା ଚିଜୁଛେ। ତ ଆଜି ମୁଇଁ ଆପଣମାନଙ୍କର ସାଙ୍ଗେ ଯଦି ପୂଜା ରୁଟିନ୍ ସେୟାର କରିମି ବେଲେ କାଲି ଯେନ୍ତା କି ସୁଦଶା ବ୍ରତ ଥିଲା, ଆଉ ମୁଇଁ ତ ସୁଦଶା ବ୍ରତ ନି କରବାର୍ ଥିଲି, ଆର୍ ସନ୍ଧ୍ୟା ଟାଇମ୍‌ରେ ଟିକେ ହରବରରେ ଥିଲି ବେଲେ ଫୁଲ୍ ଫୁଲା ନି କାଟତି। ତ ଏଇଟା ସବୁ ଫୁଲ୍ ଫୁଲା କାଟିଦେଲି ଆର୍ ଛିଟକନା ଗୁଟେ ନୂଆଟା ଆଣିଗଲି। ବେଲେ ମହାପ୍ରଭୁ ଫଟୋ ମାନେ ଟିକେ ମଇଲା ମୁଇଲି ହେଇଥିଲା କିନି। ତ ହେଟା କାଲି ଠାନୁ ଦେଖିଥିଲି, ବଟ୍ କାଲି ଗୁରୁବାର ଥିଲା ବେଲେ ଝଡ଼ା ଖୁନ୍ଦା ନି କରନ୍ ବଲି ଆର୍ ନି ଝଡ଼ା ଝୁଡ଼ି କରିତି। ତ ଆଜି ଇଟା କାଁ କଲି କି ମହାପ୍ରଭୁଙ୍କର ଫଟୋ ଫୁଟା ଟିକେ ପୁଛି ପୁଛା ଦେଲି। ଆର୍ ହେଲେ ହେଲେ ମକରା ଜାଲ୍ ବସି ବୁସା ଯାଏସି ବେଲେ ହେ ମକରା ଜାଲ୍‌କେ ଝାଡ଼ି ଝୁଡ଼ା ହେଟା ଦେଇଥିଲି। ଆଉ ଏଇଟା ଚିକଲୁ ଦେଖିବେ ତ ତାର୍ ଗଡ଼ବଡ଼ ତ ଚାଲିଥିସି ସେନ, ଡିଷ୍ଟର୍ବ କରୁଥିବା ନ, ଗଧ ଛୁଆ ଗୁଟେ କେନ୍ତା ଛୁଆଟେ ଯେ। ତ ଏଇଟା ଝାଡ଼ୁ ଝୁଡ଼ା କରିଦେଲି। ଆର୍ ରେଗୁଲାର ରୁଟିନ୍ ମୋରଟା ପୁଛା ମାରବାରଟା। ବେଲେ ଆଗରୁ କାଣା ହଉଥିଲା କି ସେ ଘର୍ ପୁଛା ଦୁଇଟା ମୋର୍ ପାଖେ ଥିଲା, ତ ଗୁଟେ ଯେନ୍ଟା କି ଅଲ୍ ଟୋଟାଲ୍ ରୁମ୍‌କେ ଯେନ୍ଟା କି କ୍ଲିନ୍ କରୁଥିଲି, ଆର୍ ଗୁଟେ ଖାଲି ସେପାରେଟ୍ ପୂଜା ଘର୍ ଲାଗି ରଖା ହେଇଥିଲା। ବଟ୍ ସେଟା କାଣା ହେଲା କି ଘରଟା ଯେତେବେଲେ କିଚେନ୍‌ରଟା କି ଅଲଗା ରୁମ୍‌ରଟା ଯେତେବେଲେ ଖରାପ ହେଇଗଲା ନିକେ, ପୂଜା ଘରଟା ମୁଇଁ କାଢ଼ିଦେଲି। ପୂଜା ଘରଟା କାଢ଼ିଦେଲାକେ ମତେ ପୂଜା ଘର କଲା ବେଲକେ ବହୁତ ଅସୁବିଧା ହଉଛେ, ବିଶ୍ୱାସ କରୁନ୍ ପୁରା। ତ ହାତେ ପୁଛବାକେ ପଡୁଛେ। ବାକି ଗୁଟେ କଥା ଯେ ନିକେ ମୁଇଁ ତାର୍ ଭିତରେ ପୁରା ୟଙ୍ଗ ହେଇଯାଇଛେଁ। ୟଙ୍ଗ ହେଲେ କେନ୍ତା କହେମି, ମୋର୍ ଆଣ୍ଠୁ, ପାଦ ମାନେ ସବୁ ପେନ୍ ହଉଥିଲା। ତ ଭିଟାମିନ୍ ଡି ମଝିରେ ହଜବେଣ୍ଡକୁ କହିଲି, ଭିଟାମିନ୍ ଡି ଆନ୍ତ କି ନାଇଁ ହୋ, ଖାଇ ଦେଖତି ମୁଇଁ ବୋଲି, ବେଲେ ସେ ଭିଟାମିନ୍ ଡି ଆନଲି। ଭିଟାମିନ୍ ଡି ଟ୍ୟାବଲେଟ୍ ନିକେ ଫାର୍ଷ୍ଟ ସଣ୍ଡେରେ ଖାଇଲି, ବେଲେ 7 ଡେରେ ୱାନ୍, ବେଲେ ୱିକଲି ଖାଇବାଟା କିନି, ବେଲେ ଫାର୍ଷ୍ଟ ସଣ୍ଡେରେ ଖାଇଲି ବେଲେ ନିକେ, ପୁରା କହେବେ ସକାଲୁ ରବର୍ ଏନ୍ତା ମୋର୍ ପାଦ୍ ଥିଲା, ବେଲେ ଆରାମସେ ପାଦ୍ ଇଜିଲି ପକେଇ ହେଲା, ସବୁ କରି ହେଲା। ବେଲେ ହେତକର୍ ହଜବେଣ୍ଡକୁ କହିଲି ଏନ୍ତା ଏନ୍ତା ହେଲା ବେଲେ କି ହଜବେଣ୍ଡ ବି ହେତକର୍ ତାର୍ ନେକ୍ସଟ ଡେ ବେଲେ ମଣ୍ଡେରେ ହଜବେଣ୍ଡ ବି ଖାଇଲେ। ତାର୍ ପରନୁ ଆମେ କାଁ କରୁଛୁଁ, ଦି ହଜବେଣ୍ଡ ୱାଇଫ୍ ସପ୍ତାହରେ ଗୁଟେ ଦିନ ସେମ୍ ଡେରେ ଏକା ସୋ ରଖିଛୁଁ, ସେ ଖାଏସନ୍ ମୁଇଁ ଖାଏସି, ହେନ୍ତା କିନା ସୋ ରଖିଦେଇଛୁଁ। ତ ମତେ ହେତେ କିଛି ପେନ୍ ପୁନା ନି ହେବାନ, ଗାଧଲେ ପେନ୍ ପୁନା ବି ଟିକେ ଯାଉଛେ। ବେଲେ ମୁଇଁ ଖାଲି ଭାବୁଛେଁ ଭିଟାମିନ୍ ଡିର କମାଲ୍ କେନ୍ତା ହେଇଥିବା ଦେଖି ଦେଖୁନ୍। ତ ଏଇଟା ସବୁ ପୂଜା ପାଠ ସରେଇଦେଲି। ପୂଜା ପାଠ ସରଲା ପରେ, ସରି, ପୂଜା ପାଠ ସରାଲି ବେଲେ ଧୂପ ଦୀପ ଦେଖେଇଦେଲି। ଆମର୍ ଘରେ ତ ମୁଇଁ ରେଗୁଲାର ଏକା ଦେଖାସି, ଆଲତି ଦେଖାସି ବେଲେ ଏଇଟା ଟୋଟାଲ ଘରକେ ମୁଇଁ ଟିକେ ଏଇଟା ଆଲତି କରିଦେଇଥିଲି। ଆରୁ ଆଲତି ନି କଲେ ମତେ ଏବେ ଆଦତ ବନିଗଲାନ, ଘର ଯାକେ ସବୁବେଳେ ପାଏନ୍ ଝିଟମି ଆରୁ ଆଲତି ଘର ଯାକେ ସବୁଆଡ଼େ ଦେଖାମି। ତ ଏଇଟା ହଉଛେ ମୋର୍ ରେଗୁଲାର ରୁଟିନ୍ ଏଇଟା। ଆର୍ ହେନ୍ତା ନି କଲେ ମତେ ଟିକେ ବିଲକୁଲ ବି ଭଲ୍ ନାଇଁ ଲାଗେ। ତ ଏଇଟା ଦେଖିପାରୁଥିବେ, ଚିକଲୁକେ ଆଲତି ଲଗେଇଦେଲି, ତାପରେ ମତେ ଜୁହାର ଗୁଟେ କରବାର୍ ଲାଗି ସେ ଜୁହାରଟେ କଲା। ତାପରେ ମୁଇଁ ବି ହେଟା ଆଲତି ନେଇଯାଇଥିଲି। ଆର୍ ଇନୁ ହେନ୍ତା କିନା ଆମର୍ ପୂଜା ଏଇଟା ସରିଗଲା। ତ ଏଇଟା ଆମର୍ ପୂଜା ଘର, ଆପଣମାନେ ଦେଖି ପାରୁଥିବେ। ହ୍ୟାଲୋ, ତ ଯେନ୍ତା କି ଗଧା ପଧା ପୂଜା ପାଠ ସବୁ ସେୟାର କଲି, ତ ସବୁ ସରିଗଲାନ। ଆର୍ ଆମର୍ ଇଆଡ଼େ ତ ଖରା ବହୁତ ବହୁତଟେ, ପୁରା ବହୁତ ଜ୍ୟାଦା ହଉଛି। ତ କାର୍ ଆଡ଼େ କେନ୍ତା? ଆମର୍ ଆଡ଼େ ତ, ଆମର୍ କଳାହାଣ୍ଡି ତ ରେଡ଼୍ ଜୋନ୍ରେ ପୁରା ଅଛି। ଆରୁ ଆଜି ଯେହେତୁ ଯେନ୍ତା କି କହିଲି, ହଜବେଣ୍ଡ ନାଇଁ ନ, ଯାଇଛନ୍ ସମ୍ବଲପୁର ଗଲେ, ତ ଆଜି ଆମେ ମା ପୁଅ ଏକଲା ଅଛୁ। ଆଉ ମୋର୍ ଶ୍ୱଶୁର ବି କେନ୍କେ ଭୁଜି ଭୁଜା ଖାଇ ପଲାବେ, ତ ଆମେ ତିନି ଜଣ ଅଛୁ ଖାଲି। ଅପୁ ତ ହଷ୍ଟେଲ ଗଲା। ତ ଏଇଟା ଚିକଲୁ ଆଜ୍ଞାର ଡିମାଣ୍ଡ ଥିଲା ଦୋସା। ଆର୍ ମୁଇଁ କାଁ କଲି କି ମିକ୍ସଚର୍, ତାପରେ ପିଆଜ ଆଉ ଟମାଟୋ ସସ୍ କରି ପାକ୍ କରିକିନା ଖାଇଦେଲି। କାଲିର ପନିର ଥିଲା, ମିଶେଇଦେଲି, ବଢ଼ିଆ ଲାଗୁଥିଲା, ପୁରା ଟେଷ୍ଟି ଟେଷ୍ଟି ଲାଗୁଥିଲା। ଆଉ ଏଇଟା ଚିକଲୁ ଆଜ୍ଞା ଦୋସା ଖାଉଛନ୍। ଆଜି କୁକିଂ କାଣା ହେବା ତ ନି ଭାବି ପାରବାର୍ ତାଲି, ଦେଖମା କାଣା କଲେ ହେବା ଯେ। ଭଲ୍ ଅଛି କେଁ? ତ ଯେନ୍ତା ଅନେକ କରାଲି ନି କେଁ, ସେ କାଁ ବୋଇଲେ, ମମି ମୋରଟା ସବୁ ଖାଇଦେବେ, ପାପା ଦୁଇଟା ଅନେକ ପଠେଇ ଦିଅ ବୋଇଲା। ଯେ ମୁଇଁ ନି ଖାଏଁ ରେ, ତୁଇ ଏକଲା ଖାଇବୁ ବୋଇଲି। ଆମେ କାଲି ଆଇସ୍କ୍ରିମ୍ ଖାଇଦେଇଛେଁ ବୋଇଲେ ତାର୍ ମୁହଁ ପୁରା ସବୁ ଗୋଟେ ଫୁଲି ଯାଇଛେ। ମୋର୍ ଛୁଆକେ ଟିକେ ବି ଥଣ୍ଡା ନାଇଁ ଯିବା। ଏଇଟା ଫିର୍ ନେକ୍ସଟ ମନ୍ଥରେ ଯିବାର ଅଛି ବୁର୍ଲା ବୋଇଲେ ମୁଇଁ ଡକ୍ଟରକେ କହେମି। ବୁର୍ଲା ନାଇଁ ରେ, ବରଗଡ଼ ଯିବାର ଅଛି, ଡକ୍ଟରକେ କହେମି, ତ ସେ ଫୁଲି ଫୁଲା ଯାଉଛେ। କେନ୍ ଡକ୍ଟର? ସେ ଯେନ୍ ଡକ୍ଟରକେ ଦେଖାଲା ଯେନ୍, ତତେ ଯେନ୍ ପଚରାଲେ, ଏଟା ଆଁ କର ବୋଇଲେ, ଆଖି ଦେଖାନି ବୋଇଲେ ଗୋଟେ ଡକ୍ଟରଟେ। ଡକ୍ଟରଟେ ଆଁ କର, ଆଖି ଦେଖାନି ବୋଇଲେ, ତାଙ୍କୁ ସବୁ କହେମି, ହେଲା। ବୁର୍ଲା। ବୁର୍ଲା ନି, ବରଗଡ଼। ହେ ଡକ୍ଟର। ହଁ, ହେ ଡକ୍ଟର। ହେ ଡକ୍ଟର ରେ। ଆରୁ ଆଜିର ମଜା କଥା କହେବାକେ ଗଲେ, ଫାର୍ଷ୍ଟ ତ ହଜବେଣ୍ଡ ପଲାଲେ ସମ୍ବଲପୁର, ତ ଘରେ ଆମେ ମା ପୁଅ ଆର୍ ମୋର୍ ଶାଶୁ, ସରି, ମୋର୍ ଶାଶୁ ଶ୍ୱଶୁର ରହିଲୁ। ତ ମୋର୍ ଶ୍ୱଶୁରର ଆଜି ତାଙ୍କର କାଣା ପଲିଟିକ୍ସର ଭୁଜି ଭାତି ଥିଲା, ତ ମୋର୍ ଶାଶୁ ବୋଇଲେ ଯେ ଭୁଜି ଭାତି ଅଛେ ବେଲେ, ମୁଇଁ ଭାବିଲି ଯେ ମୋର୍ ଶ୍ୱଶୁରଟା ଘରେ ନି ଖାନ୍ ବୋଇଲି, ଯେନ୍ତାକି ଆପଣମାନଙ୍କର ସାଙ୍ଗେ ସେୟାର ବି କଲି। ତ ମୁଇଁ ବେଶୀ କିଛି ନି କରବାର୍, ଭାତ୍ କରିଦେଲି, ଡାଲି କରିଦେଲି, ଭେଣ୍ଡି ଆଲୁ ଭାଜି ଦେଇଛେଁ। ଆରୁ ହଜବେଣ୍ଡ ବୋଇଲେ ମାଛ୍ ପଠାମି ବୋଇଲା କି, ମୁଇଁ ନାଇଁ ବୋଇଲି, ମାଛ୍ ମୁଚା ନି ପଠାନ, ଆରୁ ଆମେ ତ ଏଇଟା ଖାନା ପିନା ନି କରୁଁ ବୋଇଲି। ବୋଇଲେ ଘରେ ତ କିଏ ନାଇଁ ନା, ଆମେ ତିନି ଜଣ ନ ଅଛୁ ବୋଇଲା କି ସେ ହଁ ବୋଇଲେ। ତ ପଛେ ସେ କହୁଛନ୍ ଯେ ନି କେଁ ହଜବେଣ୍ଡ, ସରି ରେ, ଶ୍ୱଶୁରର ଭୁଜି ସନ୍ଧ୍ୟାନେ ଅଛେ ବୋଲିକିନା। ହେ ଭଗବାନ ବୋଇଲି, ଆର୍ ଗଲି ଆର୍ ଫୁଲ୍ ବଡ଼ିକେ ଟିକେ ଫେର୍ ସେ ଭାଜଲି। ମୋର୍ ଶ୍ୱଶୁର ତ ନି ଖାନ୍ ବଡ଼ି ବୁଡ଼ା ଭଜା ବୋଇଲେ ତାଙ୍କୁ ଭାତ୍, ଡାଲି, ଭେଣ୍ଡି ଭଜା, ମୋର୍ ଶାଶୁ ଅଣ୍ଡା କରିଦେଲେ। ତ ଖାଇଦେଲେ, ଆଉ ଅଣ୍ଡା ଆମଲେଟ୍ କରିଦେଲେ ତ ଖାଇଦେଲେ। ତାପରେ ଆମରଟା ଯେ ମୁଇଁ ଯେ ଭେଣ୍ଡି ଭଜା ମୋର୍ ଶାଶୁ ଶ୍ୱଶୁରକେ ଦେଇଦେଲି, କମ୍ ଭେଣ୍ଡି ଥିଲା କିନି। ଆର୍ ମୁଇଁ ଯେ କାଁ କଲି କି ଫୁଲ୍ ବଡ଼ି ଟିକେ ଭାଜସି ବୋଇଲି, ଫୁଲ୍ ବଡ଼ି ଟିକେ ଭାଜଲି ଆର୍ ଖାଇଲି। ଚିକଲୁକେ ବି ମୋର୍ ଶାଶୁ ଅଣ୍ଡା କରିଥିଲେ ବୋଇଲେ ଚିକଲୁକେ ବି ଆମଲେଟ୍ ଫାଲେ ଦେଇ ଦେଇଥିଲି। ତ ତାଙ୍କରଟା ବୋଧେ ଦେଶୀ କୁକୁଡ଼ାର ଅଣ୍ଡା ତାଙ୍କରଟା ସେ ହେନ୍ତା ହେଇଥିବା ନା। ତ ହେଟା ଖାଇ ଖୁଆ ଦେଲୁ। ଆର୍ ଇଟା ଭିତରେ ଇଟା, ବୋଇଲେ ଇଟା କପଡ଼ା ସବୁ ବୁତରାଲାଟା କାଲିଠାନଟା ଆଜିରଟା ସବୁ ଥିଲା ବୋଇଲେ ନି ଯଦି ସାଫ୍ କରମି, ବୋଇଲେ ନି ଶୁଖାମି ବୋଇଲେ ଗନ୍ଧି ଯିବା। ଆର୍ ଗୁଟେ କଥା ଯେ ଯେତେ ଖରା ହଉଛି ଯେ କାଣା କହେମି, ସେ ଖରାରେ ମତେ ସକାଲ ବେଲେ କପଡ଼ା ଶୁଖଲା ବେଲକେ ମୋର୍ ଛାତି ପୁରା ଫାଟି ଯାଉଛି। ବୋଇଲେ ହେଥିର ଲାଗି ଏକା ଇଟା ଭାବଲି ଯେ ଦିପହରେ ଖରା ଦେଖି ପାରୁଥିବେ, ଇଟା ଖରା ମାନେ ଜହ ନାଇନ ବେଶୀ ବେଶୀ ଆର୍ ଅଧା ଘଣ୍ଟା, ଗୁଟେ ଗୁଟେ ଜାଗାରେ ଯେନ୍ ଅଛେ ଇଟା ଅଧା ଘଣ୍ଟା ଘଣ୍ଟେ ରହେବା, ବେଶୀ ଖରା ନାଇଁ ରହେ ବୋଇଲେ ହେନ୍ତା କିନା ଇଟା ନେଲି ଆଉ ସବୁ ଶୁଖେଇ ଶୁଖା ଦେଇଥିଲି। ଆଉ ଇଟା ଅର୍ପଲ ତ ନାଇନ ବୋଇଲେ ଚିକଲୁ ମୋର୍ ଲେଞ୍ଜ ହେଇଛେ, ମୁଇଁ ଯାଏଁ ଯାଏସି ସେ ମୋର୍ ପଛେ ପଛେ ଯାଏସି ଆର୍ ସବୁ ପଚରୁଥିସି, ଇଟା କେତେ ଟଙ୍କା, ସେଟା କେତେ ହଜାର ଟଙ୍କା, ଇଟା କେତେ ଶହ ଟଙ୍କା, ଏନ୍ତା ପଚରୁଥିବ। ଆରୁ ଖରା ତ ବହୁତ ହଉଛି, ଆପଣମାନଙ୍କର ଆଡ଼େ କେନ୍ତା ହଉଛି କିଜାନେ। ବାକି ଯେତେ ଜଣ କଳାହାଣ୍ଡି ଆର୍ ବଲାଙ୍ଗୀରରୁ ଦେଖୁଛନ୍ ତ ନି ବହୁତ ଜ୍ୟାଦା ପୁରା ଖରା ଅଛି। ପୁରା 7, 7:30 ବଜେ କି ନି କେଁ ପୁରା ସେ ଦୁଇପହର ଭଲିଆ, ଶୀତ୍ ଦିନର୍ ବୋଧେ ସେ 12-1 ବଜେ କି ଯେନ୍ତା ଚରଚରୁଥିସି, ହେନ୍ତା ଚରଚରୁଛି ପୁରା, ବହୁତ ଜ୍ୟାଦା ଖରା। ତ ମୁଇଁ ଖରା ଲାଗି ବୋଲିକିନା ଯେନ୍ତା କି ଦେଖାଲି କପଡ଼ା, ବୋଇଲେ କପଡ଼ା 12 ବଜେ ପରେ, 1-2 ବଜେ ପରେ, ଏବେ ତ 2 ବାଜି ସାରିଲାନ, ଏଇଟା 2 ବଜେ ପରେ ସଫା ସୁତର କରୁଛେଁ ଆଉ ଶୁଖଉଛେଁ। ବୋଇଲେ ମତେ ମୋର୍ କପଡ଼ା ଲତା ଶାଢ଼ୀ ପଟା ଯଦି ନି ପୁଡ଼ି ଯିବା ବୋଇଲେ ମତେ ଭଲ୍ ନାଇଁ ଲାଗେ ବେଶୀ ନା ଖରାରେ, ଆର୍ ମତେ ଲାଗ୍ସି କଲର୍ ଫେଡ଼୍ ହେଇଗଲା ଭଳି ଲାଗ୍ସି। ଆଉ ଆପଣମାନେ ମୋର୍ ଦେଖୁଥିବେ, ଗୁଟେ ଶାଢ଼ୀ ମୁଇଁ ଯୁଗ ଯୁଗ ଧରି ମୋର୍ଟା ଯାଏସି, ଥରେ କି ସାତ ଆଠଟା ଶାଢ଼ୀ ବାହାର କରିଦେସି, ଆଉ ସେଟା ପିନ୍ଧୁ ପିନ୍ଧୁ 2-3 ବର୍ଷ ପୁରା ପଲାସି। ମୋର୍ ପରେ ପରେ ଯେତେ ପିନ୍ଧୁଥିସନ୍, ମୋର୍ ସାଙ୍ଗେ ପିନ୍ଧଲାଟା ମାନେ ତାଙ୍କର୍ ପାଞ୍ଚ ଛଅଟା ବୋଇଲେ ପାଞ୍ଚ ଛଅ ଯୁଡ଼ା ପଲେଇଥିସି ନ, ବାକି ମୋରଟା ସେଟା ଏକା ଥିସି। ତ ଇ ଶାଢ଼ୀ ଯେନ୍ତା କି ସିଫନ୍, ଇଟା ଆନିଥିଲି, 2022ରେ ଆନିଥିଲି, କେସିଙ୍ଗାରୁ ବୋଧେ ଆନିଥିଲି। ତ ଏବେ ତକ୍ ନୂଆ କି ନୂଆ ଅଛେ। ତାପରେ ଇ ଯେନ୍ କଟନ୍ ଶାଢ଼ୀ ଶୁଖେଇଛେଁ, ଇଟା ଲାଷ୍ଟ ଇୟର୍ ଆନିଥିଲି, 2023ରେ ଆନିଥିଲି। ତ ଲାଷ୍ଟ ଇୟର୍ ଏନ୍ତା ଏପ୍ରିଲ ମାସେ ବୋଧେ ଫାର୍ଷ୍ଟ ଷ୍ଟାର୍ଟ କରିଥିଲି ପିନ୍ଧବାରଟା। ବାକି ଧୂପରେ ନି ଶୁଖେ, ନର୍ମାଲ୍ ଯେନ୍ତା ସର୍ଫ ଏକ୍ସେଲରେ ସାଫ୍ କରାହେସି, ସେନ୍ତା ସାଫ୍ କରସି, ଧୂପରେ କେବେ ନି ଶୁଖେ। ତ ମୋର୍ ଶାଢ଼ୀ ମାନେ କଲର୍ ଫେଡ଼୍ ବି ନି ହୁଏ କି ଚିରବାର୍ ବି ନା ବି ନି ହୁଏ, ପୁରା ବର୍ଷ ବର୍ଷ ଧରି ଚାଲିଥିସି ନ। ତ ଏଇଟା ଖରା ଲାଗି କେତେଟା ନୂଆ ପଦକ୍ଷେପ ନେଇଛେଁ, ଯେନ୍ତା କି ଦେଖିପାରୁଥିବେ ମୋର୍ ପ୍ଲାଣ୍ଟସ୍ ମାନେ ଥିଲା। ତ ଇଟା ଯେନ୍ତା ପ୍ଲାଣ୍ଟସ୍ ମାନେ, ଇନେ ମନି ପ୍ଲାଣ୍ଟ ଥିଲା, ଇନେ ପାମ୍ ଥିଲା, ଇନେ ଆର୍ ଗୁଟେ ଥିଲା। ଇନର୍ଟା ତ ମରି ଯାଇଥିଲା, ବାକି ଇନର୍ ଦୁଇଟା ପାମ୍ଟା ଥିଲା। ତ ସେ ପାମ୍ ପ୍ଲାଣ୍ଟ ମାନକେ ମୁଇଁ କାଁ କରିଛେଁ, ଘରକେ ନେଇଯାଇଛେଁ। ଆସୁନ୍ ଦେଖାମି। ତ ଇଟା ଦେଖିପାରୁଥିବେ, ମଝିରେ ଇନେ ଏନ୍ତା ଏକା ପାମ୍ ପ୍ଲାଣ୍ଟ ଲଗେଇଥିଲି ଯେ ସେଟା ଘିଚିକିନା ଲଗା ହେଇଥିଲା, ପମ୍ପ ନୁ ଆନିଥିଲି ବେଲେ ସେଟା ମରି ଯାଇଥିଲା। ବାକି ଇଟା ମୁଇଁ ଯେନ୍ ବାହାରେ ଲଗେଇଥିଲି ପାମ୍ ପ୍ଲାଣ୍ଟ ନିକେ, ହେଟା ଆନିକିନା ଏନେ ରଖିଦେଇଛେଁ। ବେଲେ କାଣା ହେସି କି ଇଟା ମାନେ କାଣା କି, ଇନଡୋର୍ ପ୍ଲାଣ୍ଟ ବୋଇଲେ ବି ଚଲେ, ବେଲେ ସବୁବେଲେ ଧୂପ୍ ଛାଉଁରେ ବଢ଼ବା ଇଟା। ତ ଇତାକେ ଜାଦା ଖରା ହଉଥିଲା ବେଲେ ଟିକେ ଡର୍ ଲାଗଲା, ପୁରା ଖରାରେ ମରି ମୁରା ଯିବା ବୋଲି, ତ ତାକେ ଇନକେ ଆନି ପକାଲି। ଇଟା ପତର୍ ପୁତରା ମୁଇଁ ସବୁ ଯାହା କରସି ନିକେ ସବୁ ପୁଛି ପୁଛା କିନା ଆନସି ଘରକେ। ଇଟା ସବୁ ପୁଛି ଦେଇଛେଁ, ତଥାପି ଆଜି ଟିକେ ଟିକେ 2 ଦିନ ହେଲାନ ଆନଲିନ, ବେଲେ ଟିକେ ଟିକେ ଇଟା ହାତେ ଡଷ୍ଟ ଲାଗୁଛେ। ଆଉ ଗୁଟେ ଦେଖିପାରୁଥିବେ, ଇ ମନି ପ୍ଲାଣ୍ଟ ଦେଖୁନ୍, ଇଟା କି ଷ୍ଟାର୍ଟିଂରେ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ। ଗୁଟେ ଗୁଟେ ଯେନ୍ ପତର୍ ନିକେ ହେଲା ବେଲକେ ମୁଇଁ ଆପଣମାନକେ ଦେଖେଇଛେଁ। ତ ଇଟା କେତେ ଜାଦା ପୁରା ଗ୍ରୋଥ୍ କଲା, ବେଲେ ହେନେ ପାଏନ୍ ଡେଲି ଡେଲି ଦଉଥିଲି, ପ୍ଲସ୍ ଖରା ବି ପୁରା ବହୁତ ବଢ଼ିଆ ପଉଥିଲା ହେନେ, ବେଲେ ହେଥିର୍ ଲାଗି ବଢ଼ିଆ ଗ୍ରୋଥ୍ କରୁଥିଲା। ଇଟା ଘରକେ ନି ଆନିଥିଲେ ବି ଚଲିଥିତା, ବାକି ମୁଇଁ ଆନି ପକାଲି ବେଲେ ଖରା ଦିନ କିନି, ଖରା ଦିନ ଏସି ଫେସି ଘର ଇଟା ବେଲେ ଅକ୍ସିଜେନ୍ ନିହାତି ଦରକାର, ତ ହେଟା ରଖଲି। ଆରୁ ଦେଖୁନ୍, ଦେଖାସି। ତ ଆଉ ଗୁଟେ ପାମ୍ ଇଟା ଦେଖିପାରୁଥିବେ, ଯେନ୍ଟା କି ଚାରା ଥିଲା। ତ ଇ ପାମ୍ ପ୍ଲାଣ୍ଟଟା ଇନକେ ଆନି ପକେଇଛେଁ। ଇଟା କାଲି ଏକା ଆନିଛେଁ, ସେଟା ମୁଇଁ ତ ଆଗରୁ ଆନଲି, ବଟ୍ ଇଟାକେ ମୁଇଁ କାଁ କଲି, ପଛେ ଆନି ପକାଲି। ବେଲେ ଇଟା ବି ରୁମ୍ରେ ଦେଲି ବେଲେ ଏସିର ଲାଗି ଯେତେବେଲେ ରୁମ୍ ଲକ୍ ହଉଛେ ନି ରାତିରେ, ରାତି ଆମେ ନର୍ମାଲି ଏସି କେବେ ନି ଚଲଉଁ, କେବେ କେବେ ଚଲାସୁଁ। ଏବେ ତ ଏସି କି ନେଇ ବହୁତ ନ୍ୟୁଜ୍ ମାନେ ଆସୁଛେ, ଏସି ବ୍ଲାଷ୍ଟ ହେଲା, ଦୁଇଟା ମୁଡ୍ ପଲାଲା, ତିନିଟା ମୁଡ୍ ପଲାଲା ବେଲେ ବେଲକେ ମୁଇଁ ରାତିରେ କାଁ କରସି, ଝରକା ଖୁଲି ଦେସି। ଆର୍ ବାଇଚାନ୍ସ ଯଦି କେତେବେଲେ ଆମେ ବନ୍ଦ ବି କରିଦଉଛୁଁ ବେଲେ ଇଟା ଆମକେ ଅକ୍ସିଜେନ୍ ଦେବା, ତ ହେଥିର ଲାଗି ରଖା ହେଲା ଇଟା ପାମ୍ ପ୍ଲାଣ୍ଟ। କାଁ ବୋଇଲୁ ଏଟା? କେତେ ହଜାର ରେ? ତାପରେ ଆରୁ ମୋର୍ ସୁନାର ଆଜି ମୁହଁ ହେଟା ମାତ୍ର 60 ରୁପିଜ୍ ଦେଇଥିଲି ହୋ। ଆଜି ତାକେ ମୁଇଁ କାଲି ଆଇସ୍କ୍ରିମ୍ ଖୁଆଇ ଦେଇଛେଁ ବେଲେ ଆଜି ତାର୍ ମୁହଁ ଟିକେ ଫୁଲି ଯାଇଛେ। ବୋଲେ ଏଥର ଯେତେବେଲେ ବରଗଡ଼ ମମ୍ମି, ମମ୍ମି, ଇନ କେନ୍ତା ନି ହେବାର୍, ଇନ କେନ୍ତା ହଉଛି କାନା? ଓହୋ, ହେନ୍ତା କେଁ? ଏଇଟା ଏଥର ଯେନ୍ ଯିବାର ଅଛେ ଆମେ କେତେ ତାରିଖ ଗୁଟେ ବରଗଡ଼ ଯିମା କେଁ? ତ ଏଇଟା ଆମେ ଦେଖା ଦେଖି ଯିମା କେଁ? ଏଇଟା ଥଣ୍ଡା ଥଣ୍ଡି ହଉଛେ ଟିକେ ଆରଥର। ହଁ, ନି ଯାଉଁ, ଠିକ୍ ଅଛି, ରିଚେକ୍ କରିଦେଲେ ହେବା। ତ ଏବେ କେତେ ବାଜଛେ ଦେଖାସି। 3 ନି ବାଜବାର୍, ସାନ୍ କଣଟା 2ରେ ଅଛି କି ନି? ଏଟା 2 ବାଜଛେ ଦେଖ। ତ ଏବେ ଏଇଟା 2:15 ହେଇଛେ। ଆରୁ ମୋର୍ ସବୁ କାମ୍ ସରିଯାଇଛେ, ମୁଇଁ ଏଛେନ୍ ଟିକେ ରେଷ୍ଟ ନେମି। ଆଉ ମତେ ଇଟା କେତେ ଦିନ ହେଲା କେନ୍ତା ଯେ ଦୁଇପହରେ ବି ଝୁମରା ନି, ରାତି ବି ଝୁମରା ନି। ରାତି ବି ପୁରା ବହୁତ କଷ୍ଟରେ, କାଲି ତ ରାମନବମୀ କଥା ଶୁଣୁଥିଲି ଇଟା ରାତିରେ, ବହୁତ କଷ୍ଟ ଝୁମରା ଲାଗୁଛେ, ବିଲକୁଲ ବି ଝୁମରା ନି ଲାଗ୍ବାର୍। ଆର୍ ଇହାଦେ ଇଲେକ୍ସନ୍ ଟାଇମ୍, ତ ମୋର୍ ଶଶୁର ଯେନ୍ତା କି ପଲିଟିକ୍ସରେ ଅଛନ୍, ଏଇଟା ଆମ ଘରେ ସବୁ ନେତା ମାନଙ୍କର ପୁରା ଭିଡ଼ ସବୁବେଲେ, ଏନି ଟାଇମ୍। ବାହାରକେ ବାହାରି ହେବାନି, ବାହାରେ ବସି ହେବାନି। ସନ୍ଧ୍ୟାରେ ଟିକେ ବସ୍ମି ବସ୍ମି ବେଲେ ଆର୍ କିଏ କିଏ ମାନେ ପଲେଇ ଆସୁଥିସନ୍। ରାତି 10, 10:30 ବଜେ ତକ୍ ହେନ୍ତା ତାଙ୍କର୍ ଚାଲିଛେ। ତ ଭିଡ଼ିଓକେ ବେଶୀ ଲଙ୍ଗ୍ ନି କରେ। ଗ୍ୟାସ୍ ସ୍ମେଲ୍ ହଉଛି, ଗ୍ୟାସ୍ ସ୍ମେଲ୍ ହଉଛି। ଭିଡ଼ିଓକେ ବେଶୀ ଲଙ୍ଗ୍ ନି କରେ। ଆଇ ହୋପ୍ ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗିଛେ ବୋଲେ ଲାଇକ୍ ଟିକେ କରବେ, ଚ୍ୟାନେଲ୍ରେ ନୂଆ ଅଛନ୍ ବୋଲେ ସବସ୍କ୍ରାଇବ୍ କରବେ, ଫ୍ୟାମିଲି ଫ୍ରେଣ୍ଡସ୍ ସାଙ୍ଗେ ଟିକେ ସେୟାର କରିଦେବେ। ତ ଚେଷ୍ଟା କରମି ଯେ ନେକ୍ସଟ ଟାଇମ୍ ଭଲ୍ କଣ୍ଟେଣ୍ଟ ଆନବାର୍ ଲାଗି, ବଟ୍ ଆଜି ଡେଲି ରୁଟିନ୍ ଭ୍ଲଗ୍ ସାଙ୍ଗେ କାମ ଚଲେଇ ଦେଉଥାଉ। ତ ନେକ୍ସଟ ଭ୍ଲଗ୍ ହେଲା ତ ଓମ୍ ସାଇରାମ।